ବାନ୍ଧୁପାଲି ଗାଁର ରହସ୍ୟମୟ ଚମତ୍କାର ଭିଡିଓ ଦେଖଲା ପରେ ଅନେକ ଲୋକମାନଙ୍କର ଅନେକ ପ୍ରକାର ପ୍ରଶ୍ନ ଆଉଛେ। ଅନେକ ଲୋକ ଫୋନ୍ କରୁଛନ୍, ଇଟା କାଣା ଠକ୍ ଭଣା କେଁ, କେନ୍ତା ଏ କାଣା ବୋଲିକରି। ଭିଡିଓ ଦେଖିକରି ହେତ୍କି ସତ୍ୟତା ଭିତରେ ଆମେ ଭିଡିଓ ଦେଖାଲା ପରେ ବି, ଅନ୍ୟ ଅନ୍ୟ ବିଭିନ୍ନ ପ୍ରକାର ଲୋକମାନଙ୍କର ପ୍ରତିକ୍ରିୟା ନେଲା ପରେ ବି ଲୋକମାନଙ୍କର ମନ ଭିତରେ ବର୍ତ୍ତମାନ ସୁଦ୍ଧା ବି ବିଶ୍ୱାସଟେ ଆସି ନି ପାରବାର୍। ବାପରେ ଦୁନିଆ। ପ୍ରକୃତରେ ବହୁତ ଅଦ୍ଭୁତ ଘଟଣା ଦେଖବାର୍ କେ ମିଲୁଛେ ଇ ବାନ୍ଧୁପାଲି ଗାଁ ଥି। ଆମେ ଆସୁଥିଲୁ, ବାଟେ ହିଁ ଅଟକି ଗଲୁ ଜଣେ ଆଜ୍ଞାକେ ଦେଖିକରି। ଇ ଦୁଇ ଛୁଆକେ ଦେଖୁନ୍, ଇ ଦୁଇ ଛୁଆ ଜନ୍ମରୁ ସେମାନେ ଶୁନି ନି ପାରୁଥେ କି କହି ନି ପାରୁଥେ, କିନ୍ତୁ ଆଜି ସେ କଥା କହୁଛନ୍ ଭଳିଆ କହୁଛନ୍। ଟିକେ ଆଜ୍ଞା ଆସ୍କେ ଏବେ ତ, ଆପଣଙ୍କର ନାଁ ଟିକେ କହେବେ? ମୋର୍ ନାଁ ହସ୍ତ ଦାଉ। ଏଟା ଇ ଦୁଇ ଛୁଆ କିଏ ଆନେ? ଆପଣଙ୍କର ପୁଅ ମାନେ? ମୋର୍ ପୁଅ ମାନେ। ଦୁଇଟା ପୁଅ ମାନେ? ହଁ। ବିଲକୁଲ କଥା କହି ନି ପାରତେ? ହଁ, ବିଲକୁଲ ନି କହୁଥେ। ଛୁଆ ଦିନୁ ବିଲକୁଲ ନି କହୁଥେ? ହଁ, ଛୁଆ ଦିନୁ ନି କହୁଥେ। ଇହାଦେ ଇନକେ ଆଇଲା ପରେ କେନ୍ତା ହଉଛନ୍? ଇନକେ ଆଇଲା ପରେ ବା, ମା, ଦାଦା, କାକା ବୋଲୁଛନ୍। କହୁଛନ୍? ଶୁଣୁଥିଲେ? ନାଇଁ ଶୁଣୁଥେ। ନାଇଁ ବି ଶୁଣୁଥେ। ହଁ। ନାଇଁ ବି ଶୁନି ବି ନି ପାରୁଥେ ଆଗରୁ? ନାଇଁ, ନାଇଁ। ମାନେ ଇନକେ ଆଇଲା ପରେ ଶୁନି ପାରୁଛନ୍, କହି ପାରୁଛନ୍? ହଁ। କେନ, ବାପା କହିଦେ ତ। ବାପା ବୋଲ। କହିଦେ, କହ। ବାପା। ବାପା ବୋଲ। ବାବା। ମା ବୋଲ ତ। ବାବା। ମା, ମା। କଥା କରନ୍ତୁ। ମା। ମା। ବା। ବାବୁ। ବାବା। ମା। ବା। ହଁ, ନାଇଁ, ଏତି ବି ନାଇଁ ହୋତେ। ଦାଦା। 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 ବାବୁ। ବାବା। ମା। ବା। ମା। ବା। ହେତ୍କି ହେବା। ସାନ ବାବୁ ବି କହୁଛନ୍। ହଁ। ହଁ। ବାପା। ମା। ବା। ମା। ବା। ବାବୁ। ମା। ବାବୁ। ବା। ମା। ମା। ବାପା। ବାପା। ଦାଦା। ଦାଦା। କାକା। ହଁ। ଦାଦା। ଦାଦା। ମାନେ ବଡ଼ା ବିଚିତ୍ର ଆଜ୍ଞା। ଦେଖୁନ୍, ମାନେ ଇ ଦୁଇ ଛୁଆ ମାନେ ଇହାଦେ କଥା କହୁଛନ୍, ତାଙ୍କର ବାପା ମା କେ କେନ୍ ପ୍ରକାର ଲାଗୁଥିବା। ଆଚ୍ଛା, ଇହାଦେ ଇନକେ ଆଇଲା ପରେ ଆଜ୍ଞା, ଆପଣଙ୍କୁ କେତେ ଖୁସି ଲାଗୁଛେ? ବହୁତ ଖୁସି ଲାଗୁଛେ। କିଏ କିଏ ଆଇଛନ୍ ଇଟା? ବାବୁ ଯୁଡ଼ା ମୁଇଁ ଆଇଛାଁ, ଇଟା ଦାଦା ଦାଦି ଆଇଛନ୍। ମୁଇଁ ଇମାନକେ କହେଲି ତ। ଆଚ୍ଛା, ଆପଣ କହେଲେ? ହଏ। ହଁ, ହଁ। ସେ ଆମର୍ ସମଧିଟା ଫୋନ୍ କଲେ ଯେ ଏନ୍ତା ଏନ୍ତା ଆମର୍ ବାନ୍ଧୁପାଲି ଦେଖୁଛନ୍ ଆଜ୍ଞା, ମୁଇଁ ତମର୍ ଭାଞ୍ଜି ଘରନ ଅଛେଁ ବଏଲେ, ଠିକ୍ ଅଛେ। ଦେଖଲା ବେଲେ ମୁଇଁ ଏନ୍ତା ତମେ ଏନ ରହେବ? ହଁ, ରହେମି ବଏଲେ। ଏନ୍ତା ତମର୍ ସମଧିନକେ ମୁଇଁ ନେଇକରି ଯାଉଛେଁ, ମୁଇଁ ତାକୁ ଏଇଟା ଆନିକରି ଆଇଲି, ତାର୍ ଅଣ୍ଟା ବି ନି ଚଲୁଥିଲା, ତାକୁ ବି ଇହାଦେ ଭଲ୍ ଲାଗୁଛେ। ହଁ। ତ ଇ ଦୁଇ ଛୁଆକେ ଦେଖିକରି କାଣା କହୁଛ? ଇ ଦୁଇଟା ଛୁଆକେ ମୁଇଁ ଯାଇକରି କହେଲି, ଚାଲ ନେମା ହେନିକେ। ହଁ। କଥାବାର୍ତ୍ତା ପରେ ଛୁଆମାନେ କହୁଛନ୍, ଗୁଟେ ସାହୁ ଘରର ଛୁଆକେ ପରେ କଥା କହେଲା ଇନର୍ଟା, ବାନ୍ଧୁପାଲିର। ହଁ। ସେ କଥାର କଥା ଛୁଆ ସୁର ପାଇଲି କି ମୁଇଁ ଇମାନେ କହିଗଲି ରାତି। ହଁ। ଆର୍ ସକାଲେ ଇଟା ବାହାରି କରି ଆଇଲୁ, କାଲି ଏତ୍କି ବେଲେ ପହଞ୍ଚିନୁ ଆମେ। ଆଉ ଏହା ସକାଲେ ଇଟା ଦେଖେଇଛୁଁ ଆଜ୍ଞା। ଛୁଆମାନେ କଥା କଲା ପରେ ତମକେ କେତେ ଖୁସି ଲାଗୁଛେ ଗୋ? କଥା କହୁଛ, କେତେ ଖୁସି ଲାଗୁଛେ ଗୋ, ଦେହ ମୁନ୍ କେନ୍ତା ଲାଗି ଯାଉଛେ। ହେଥିରେ ତ ଆଉଛୁଁ ଗୋ, ଭଗବାନ ମହାପ୍ରଭୁ କରୁ, ତାହା କହ ମା ମଙ୍ଗଳା ହନ୍ତା କରୁନ୍ ବୋଲଛୁଁ। ହଁ, ଭଗବାନ କରୁ ହୋ, ଯେନ୍ଟା ବି ମନସ୍କାମନା କରିକିରି ଆଉଛୁଁ, ଭଗବାନ କରୁନ୍। ହଁ। ଦେବୀ ମାର ଠିକ୍ ଶକ୍ତି ଠିକ୍ ଅଛେ ଆଜ୍ଞା, ଭଲ କରି ଥାଉନ୍, ଭଲ କରି ଏନ୍ତା କରୁନ୍, ଯେତ୍କି ଲୋକ୍ ଆସେ ବି ଦେଖା ଦେଖି କରି କରି, ଏଇଟା ବି ବହୁତ ସହଯୋଗ କରୁଛନ୍। ଜାନଲେ ରାନ୍ଧି ବାଢ଼ି କରି ବି ଦଉଛନ୍, କିଏ ପଇସା ଦଉଛେ, କିଏ ନି ଦେବାର, 10 ଟଙ୍କା 20 ଟଙ୍କା ଦେଇକରି ଖାଇକରି ବି ହେନୁ ଆଉଛନ୍। କାଲ୍ ନୁ ଏଇଟା ସୁବିଧା କରାହେଇଛେ। ହଁ, ହଁ। ଯାହା ହଉ, ଦେଖିପାରୁଥିଲେ ମାନେ କେନ୍ ପ୍ରକାରେ ରହିଛେ ଇ ଗାଁରେ। ଆଉ ଆଜ୍ଞା ତାଙ୍କର ପୁଅ ଯେହେତୁ ମାନେ ଛୁଆ ଦିନୁ ସେ କଥା କହି ନି ପାରୁଥିଲେ, ଆଜକା ସେ କଥା କହୁଛନ୍, ସେ ବାପା ହେଇକରି ମାନେ କେନ୍ତା ଲାଗୁଛେ ଆଜ୍ଞା ଆପଣଙ୍କୁ? ବହୁତ ଖୁସି ଲାଗୁଛେ ଆଜ୍ଞା। ଖୁସି ଲାଗୁଛେ, ମାଙ୍କର ପ୍ରତି ସେତ୍କି ଶ୍ରଦ୍ଧା ଭକ୍ତି ରହିଛେ? ହଁ, ହଁ, ହଁ। ଓହୋ। ମା ବି କଥା ଫୋନ୍ ଦି ଲାଗୁଥିଲେ, ଆସ କଥା ଲାଗୁଛନ୍ ବୋଇଲେ ଜଲଦି ଆସ ଘରକେ ବୋଲୁଥିଲେ। ଦେଖୁଥିଲେ, ଶୁଣୁଥିଲେ, ଆଜ୍ଞା ଆସିଥିଲେ ଚେନଗା ଝାଞ୍ଜନୁ ନିଜର୍ ଦୁହି କୁନ୍ଦା ପୁଅକେ ଧରିକରି। ହେଲେ ଆଜି ସେ ଦୁହି କୁନ୍ଦା ପୁଅ ବାପା, କାକା, ଦାଦା ଅନେକ କଥା କହିକରି ଗଲେ, ଯାହାର ଟୁଣ୍ ନି ଫୁଟୁଥାଇ ଟୁଣ୍ ଫୁଟଲା। ତ ଇନୁ ଆର୍ କାଣା ରହିଛେ? ବର୍ତ୍ତମାନ ଆମେ ପହଞ୍ଚି ଯାଉଛୁଁ ବାନ୍ଧୁପାଲି ଗାଁର ଗାଁ ଭିତରକେ। ଦେଖିପାରୁଥିବେ କେନ୍ ପ୍ରକାରର ଗାଡ଼ି ମଟରର ଭିଡ଼, ସବୁ ଲୋକର ଘରର ବାଟ ମୁହଁ ମାନକେ ସବୁ ଫଟଫଟି ମାନେ ପେକ୍ ହେଇଯାଇଛେ। ଚାଲୁନ୍ ଫେର୍ ଆଗକେ ବଢ଼ମା। ଆମର୍ ପାଖର୍ ଗାଁ ଘନାମାଲରୁ ଆଇଛନ୍ ତାଙ୍କର୍ ପୁଅକେ ଧରିକରି। ଇଏ ବି ଜନ୍ମରୁ କହି ଶୁନି ନାଇଁ ପାରୁଥାଇ, କିନ୍ତୁ ତାର୍ ବାପା ଅଛନ୍, ଟିକେ ପଚରାମା। ନାଁ ଟିକେ କହିଦେ। ମୋର୍ ନାଁ କାର୍ତ୍ତିକ ରଣା। କାଣା ହେଇଥିଲା ବାବୁକେ? ବାବୁ ତାର୍ ଛୋଟ୍ ବେଲୁ ନି ଶୁନି ପାରଥାଇ, କହି ନି ପାରଥାଇ। ଆମେ ଏନ ଦେଖାଲୁ, ଆଉ ହେନ ପଚରାଲେ ଯେ କହୁଛେ। କଥା କହୁଛେ? ହଁ, କଥା କହୁଛେ। କାଁ କାଁ ବୋଲସି? କହ ତ, ବାପା ବୋଲ। ବାପା। ବା। ବାପା। ବାବା। ମା। ବା। ମା। ବା। ମାମୁଁ। ବାବା। ମାମୁଁ। ବା। ଦାଦା। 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 ଦା। ବାପା। ବାବା। ମାନେ ଶୁନି ବି ନି ପାରୁଛେ, ଶୁନି ପାରୁଛେ ଛୁଆ। ହଁ। ସେଟା ମାନେ ଶୁନି ପାରୁଛେ ବୋଇଲେ ଆଗକେ ଆଗକେ ନିଶ୍ଚିତ ଭାବେ ସେ ତାର ମୁହଁନୁ କଥା ଫୁଟବା, କହି ପାରବା। କିନ୍ତୁ ମାନେ ବହୁତ ଅଜୀବ ଲାଗୁଥିବା ଆପଣ ମାନକେ ବି। ଏତ୍କି ଜିନିଷ ଦେଖଉଛୁ, ଏ ସବୁ ଦେଖେଇ ସାରିଲା ପରେ ବି ଯେନ୍ ପ୍ରକାର ଶୃଙ୍ଖଳିତ ଭାବେ ଆସିକରି ବାନ୍ଧୁପଲ୍ଲୀ ଗାଁରେ ନିଜର ଗୁହାରି ଶୁଣଉଛନ୍ ଆଉ ଇନ ଉପକୃତ ହେଇକରି ଯାଉଛନ୍, ସେଟା ଇ ବାନ୍ଧୁପଲ୍ଲୀ ସେ ମା କେ କୋଟି କୋଟି ଧନ୍ୟବାଦ ଯେ ଏଇଭଳିଆ ଛୁଆମାନେ କଥା ନି କହି ପାରଲା, ଟୁନ୍ ନି ଫୁଟଲା ଛୁଆମାନେ ଆଜକା ମା ବୁଆ ବୋଲି ପାରୁଛନ୍। ଯେନ୍ଟା କି ଗୁଟେ ମାଟେ ଜନମ ସିନା କରିଦେସି ଗୁଟେ ଛୁଆକେ, କିନ୍ତୁ ସେ ମା ଡାକ ଶୁନବାର୍ ଲାଗି ତାର୍ ହୃଦ୍ ଭିତରେ କାନ୍ଦି ମାନେ ଛଟକି ଯାଉଥିସି। ଆଉ ସେ ଏତ୍କି ବଡ଼ ହେଇଥିଲା ପରେ ସେ ମା ଡାକଟା କେବେ ସେ ମାଟା ଶୁନି ନି ପାରିଥାଇ। ଆଜ୍ କିନ୍ତୁ ସେ ତାର୍ ପୁଅର୍ ମୁହଁନୁ ମା ଡାକଟା ଶୁଣୁଛେ, ସେ ଭାଇଟା ତାଙ୍କର ବାପା ଡାକଟା ଶୁଣୁଛେ, ସେଟା ଇତାରନୁ ବଡ଼ିକାର ଖୁସିର ଦିନଟା କେନ୍ଟା ହେଇପାରେ? କାଲି ନମ୍ବର କରିଥିଲି ଯେ ଆଜି ହେଇଛି। ନମ୍ବର କରବାର୍ ଲାଗି ବି ନମ୍ବର ଲାଗ୍ବାର୍କେ ପଡୁଛେ। ଦେଖିପାରୁଥିବେ ବାନ୍ଧୁପାଲି ଗାଁରେ କେନ୍ ପ୍ରକାରର୍ ଭିଡ଼ଟା ରହିଛେ, କେତେ ବିଶ୍ୱାସ, କେତେ ଆଶା, କେତେ ଭରସା କରିକିରି ଆସିଛନ୍, ଦର୍ଶନ କରବେ, ନିଜର୍ ଦୁଃଖ ସୁଖ ଜଣାବେ ବୋଲିକିରି। ଆଉ ଭିଡ଼ଟା ଦେଖିପାରୁଥିବେ ଯେ କେତେ ଭିଡ଼ଟା ହେଇଥିବେ, ପାଖାପାଖି 2000 ନମ୍ବରଟା ଲାଗି ସାରିଥିଲାନ ଆମେ ଗଲା ବେଲକେ। କେନ୍ତା ଲାଗୁଛେ ଗୋ? ବସେଇ ଦିଅ ଟିକେ। ଇଆଡ଼େ ବସ, ଇଆଡ଼େ ବସ। ଧୀରେ ଧୀରେ ବସ, ବସ, ଧୀରେ ଧୀରେ ବସବେ। ଆମେ ଆଜି ଦେଖଉଥିଲୁ ଆପଣମାନକେ ବାନ୍ଧୁପାଲିର ସେହି ଘଟଣା। ଫେର୍ ଥରେ ଆସିଥିଲୁ ଇ ବାନ୍ଧୁପାଲିକେ। ଆପଣମାନେ ଦେଖୁନ୍ ଭିଡ଼ିଓକେ, କେନ୍ତା ଲାଗୁଛେ, ନିଜର ସୁଚିନ୍ତିତ ମତାମତ ଦେବେ। ଅନେକ ଲୋକ ଅନେକ କଥା କହୁଛନ୍, ଯିଏ ନି ଦେଖଲା ନିଜର ଦୁହିଁ ଆଖି, ସେ କେବେ ବିଶ୍ୱାସ କରି ନି ପାରେ। ଆମେ ଯେତେ ଭିଡ଼ିଓ ବନାଲେ କି ଯେତେ ଦେଖାଲେ ବି, ଯେବେ ନ ଦେଖିବ ବେନି ନୟନେ, ପରତେ ନ ଯିବ ଗୁରୁ ବଚନେ ବୋଲିକିରି କହେସନ୍। ଆମେ ସେ ସବୁ ଜିନିଷ ଦେଖିଲୁ, ଲୋକମାନଙ୍କର ପ୍ରତିକ୍ରିୟା ଦେଖିଲୁ, ଆଉ ସେ ଲୋକମାନେ ହିଁ କହୁଛନ୍ ତାଙ୍କର ଦୁଃଖର କଥା, ସୁଖର କଥା, ସେମାନେ କେନ୍ତା କରି ଉପକୃତ ହେଇଛନ୍, କେନ୍ତା କରି ସେମାନେ ଭଲ୍ ହେଇଛନ୍, ସେ ସବୁ ସେଇ ଲୋକମାନେ ହିଁ କହିଛନ୍ ତାଙ୍କର ଘଟି ଯାଇଥିବା ଘଟଣା ମାନକେ ସବୁ। ବିଶ୍ୱାସ କରବାଟା ନି କରବାଟା ସେଟା ଆପଣମାନଙ୍କର ଉପରେ। ଆଉ ଫେର୍ ଥରେ କହମୁ, ଆମର ଚ୍ୟାନେଲଟା କେବେ ବି ଅନ୍ଧବିଶ୍ୱାସକେ ପ୍ରଶ୍ରୟ ନାଇଁ ଦିଏ। ଆପଣମାନେ ଭିଡ଼ିଓ ଦେଖୁଛନ୍, ଲୋକମାନଙ୍କର ପ୍ରତିକ୍ରିୟାକେ ଦେଖୁଛନ୍, ଭଲ୍ ହେବାର ଜିନିଷକେ ଦେଖୁଛନ୍, ଭୁଲ୍ ହେବାର ଜିନିଷକେ ବି ଦେଖୁଛନ୍। ଯଦି ଆପଣମାନଙ୍କୁ ବିଶ୍ୱାସଟା ଲାଗୁଛେ, ଭରସାଟା ଲାଗୁଛେ, ଆପଣମାନେ ଆସିକରି ଦର୍ଶନ କରିକରି ଯାଇପାରବେ। ଯଦି ବି ଇ ବାନ୍ଧୁପାଲି ଷ୍ଟୋରିରେ ଆଗକେ ଅପଡେଟ୍ ହେବାର୍କେ ଚାହିଁବେ, ଚ୍ୟାନେଲ୍କେ ଟିକେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ ଆଉ ନୋଟିଫିକେସନ୍ ବେଲ୍ ଆଇକନ୍ ଦବେଇକି ରଖିଥିବେ। ତ ଫେର୍ ମିଶମା ଆଉ ଗୁଟେ ନୂଆ ଫ୍ରେଶ୍ ଏପିସୋଡ଼ରେ, ସେତ୍କି ବେଲ୍ ତକ୍ ରହୁଛେଁ। ଜୁହାର, ଜୟ ମା ସମଲେଇ।